ହାଏ, ହ୍ୟାଲୋ, ନମସ୍କାର। ମୁଇଁ ହଉଛେ ସିଲୁ, ଟ୍ରାଭେଲିଂ ଷ୍ଟାର ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ତ ଆଜି ଆମେ ଯିମା ପ୍ରଦୀପ ଅଙ୍କଲର ନୂଆ ଷ୍ଟୋର୍, ଯେନ୍ଟାକି କଥା ଜୁଏଲର୍ସ। ତ ହେନକେ ଯିମା, ଛୋଟିଆ ମିନି ଭ୍ଲଗ୍ ଗୁଟେ ବନେଇଛେଁ। ତ ଆଗକେ ଦେଖୁଁ। ଆରେ ୟାର, ସଡନଲି କ୍ୟାମେରା ଅନ୍ ହେଇଗଲା ମୋର୍ ଇଲେକ୍ଟ୍ରିକ୍ ସ୍କୁଟିରେ। ମୁଇଁ ଆକ୍ଚୁଆଲି ବସ୍ ଷ୍ଟାଣ୍ଡ ଆସିଥିଲି। ତ ଦେଖ, ଯିମା। ୟେସ୍, ଆମର୍ ସୁନ୍ଦରଗଡ଼। ଆମର୍ ତ ନାଇଁ ସେ, ଆମର୍ କଳାହାଣ୍ଡି ଆଏ ଭାଇ, ସୁନ୍ଦରଗଡ଼ ନେ ରହୁଛେଁ। ମୋବାଇଲ୍ ନମ୍ବର ନାଇଁ ଲାଗେ କି? ଦେଇଦିଅ। 9827। ହଁ, ତ ଏଟା ବିଲିଂ କରିକିନା ଦେବେ। ତ ମା, କେନ୍ତା ଲାଗୁଛେ ଏନ ଆସିକିନା? ମୁଇଁ ସିଲୁ ଆଜି ବ୍ରେସଲେଟ୍ କିଣି ଦଉଛେ। କେନ୍ତିର? କେନ୍ତିର? ସୁନାର କି ରୂପାର? ସୁନାର କି ରୂପାର? ସିଲୁ ମକେ ପଛେ ଇଟା କିଣିଦେବା। ଦେଖୁନ୍ କେନ୍ତା। ସେଟା କିଣିଦେବା। ସୁନାର କି ରୂପାର? ବ୍ରେସଲେଟ୍ ସୁନାର କି ରୂପାର? ନାଇଁ, ସେ ମୁଁ କିଣି ଦଉଛେ ଯେ ସୁନାର କି ରୂପାର? ରୂପାର। ହଁ, ହେନ୍ତା ହେଲେ ମୁଇଁ ବି ରୂପାରଟା କିଣିଦେବି। ଦେଖୁଛ? ତୁଇ ନି କିଣି ତ ପାରା। ମୁଇଁ କହିଲି ଯେ, ଏନ୍ତା ପଛେ ସିଲୁ ମକେ ରାନୀ ହାର। ତୁଇ ନି ଘେନି ତ ପାରା, ଆମ ବାପା କିଣି ଦଉଛନ୍। ବାପା, ମୁଇଁ କିଣି ଦଉଛେ, ମୁଇଁ ପର୍ସ ଧରିଛେ। ଫାଇନାଲି, ମୋର୍ ଫାର୍ଷ୍ଟ ଓପନିଂ ଦିନ ଫାର୍ଷ୍ଟ ଜିନିଷ୍ କିଣୁଛେଁ। ଆସିଗଲା। କଥା। ଫାଇନାଲି କଥା ଜୁଏଲର୍ସର ନୂଆ ଜିନିଷ୍ ଗୋଟେ କିଣଲି, ରୂପାର ବ୍ରେସଲେଟ୍ ଗୋଟେ କିଣିଛେଁ। ତ ଏଇଟା ତାର ବିଲ୍ ଏ। ଆଉ ଇନ ଅଛେ, ବଢ଼ିଆ ପାଉଚ୍ ଗୋଟେ ଦେଇଛନ୍। ତ ଇନ ଅଛେ ସେ ରୂପା, ପିନ୍ଧିକିନା ଦେଖାମା। ତ ଏଇଟା ତାର ବିଲିଂ, ତାର ଏଇଟା ବିଲ୍ ଏ, କଥା ଜୁଏଲର୍ସର। ତ ଏଇଟା ସାଇଡ଼୍ରେ ରଖିଦେମା। ଆଉ ଫାଇନାଲି ଏଟା ଖୁଲିକିନା ଦେଖମା। ୟା। ତ ବଢ଼ିଆ ଅଛେ ଏଟା। ସରି। ହଁ, ମୁଇଁ ଦେଖଉଛେଁ। ଦେଖିପାରୁଛନ୍ କେନ୍ତା ଦିଶୁଛେ, ମସ୍ତ ଅଛେ ନା? କମେଣ୍ଟ କରବ। ଆଉ କାଣା କହୁଥିଲି? ତ ଏଟା ହଉଛେ କଥା ଜୁଏଲର୍ସ, ଯେନ୍ଟା କି ଓପନ୍ ହେଲା ଆଜି। ଆଜି ଓପନ୍ ହେଲା, ଆଉ ଆଜି ଆକା ଓପନ୍ ଦିନ ଆକା ମୁଇଁ ଏଟା କିଣଲି, ଭଲ୍ ଲାଗଲା କି। ତ ଯେନ୍ ମାନେ ସୁନ୍ଦରଗଡ଼ର ବାସିନ୍ଦା ଅଛ କି ସୁନ୍ଦରଗଡ଼କେ ଆସୁଛ ବୁଲବାର୍ ଲାଗି ବୋଇଲେ କଥା ଜୁଏଲର୍ସକେ ଭିଜିଟ୍ କରବ, ଆଉ ସେନ ଭଲ୍ ଡିସକାଉଣ୍ଟରେ ବି ମିଲି ଯାଉଛେ ସୁନା ରୂପା। ତ ଆଉ ଏବେ ବଢ଼ିଆ ଅଛେ ଅଫର୍, କାଁ ଯେ ହେଲେ ଏବେ ଦୀପାବଲି ଆସୁଛେ, ତ ହେଥିର୍ ଲାଗି ପୁରା ବଢ଼ିଆ ଅଫର୍ ଅଛେ। ଆପଣମାନେ ଭିଜିଟ୍ କରନ୍ ଆଉ କିଣନ୍, ଏନ୍ଜୟ କରନ୍, ଦୀପାବଲିର ବି ପୁରା ମଜା ମସ୍ତି କରନ୍। ତ ଭ୍ଲଗ୍ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ଚ୍ୟାନେଲ୍ରେ ନୂଆ ଅଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ଦେଇକରି ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦିଅନ୍। ଆଉ ବେଶୀ କିଛି ନି କହେନା, ଇ ପାଖେ ତ ବେଲ୍ ଆଇକନ୍ ଥିଲେ ସିନା ମୁଇଁ ଠେଙ୍ଗ ଠେଙ୍ଗ, ମୋର୍ ହାତ୍ ବାଜି ଯିବା, ଠେଙ୍ଗ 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 କରି ଦବେଇ ଥିତି। ତ ଆପଣଙ୍କର ପାଖେ ତ ଥିବା ସେ ସବସ୍କ୍ରାଇବ୍ ବୋଲିକିନା ଲେଖୁଛେ, ହେନ କ୍ଲିକ୍ କରିଦେବ, ଲାଲଟା କ୍ଲିକ୍ କରିଦେଲା ପରେ ଗୋଟେ ବେଲ୍ ଆଇକନ୍ ଆସ୍ବା, ହେଟାକେ ଦବେଇ ଦେବ ତ ହେଇଗଲା। ମୋର୍ ଯେନ୍ ଲେଟେଷ୍ଟ ଭିଡ଼ିଓ ନୂଆ ନୂଆଟା ଆସ୍ବା ଦେଖିପାରବ। Okay, bye bye.